ବାଡ଼ି ଆଡ଼େ। आपने मेरी मम्मी के चैनल में तो वो देखा ही होगा ना, तो आपने मेरा डांस भी देखा होगा। तो ये बारिश हो रही थी, तो आपको दिखाने के लिए फिर से आ गई हूँ मैं। हमारा चैनल सीमांतिनी कुकिंग। तो चलिए फिर स्टार्ट करें। बारिश हो रही है, देख नहीं सकते। अच्छा, यकीन नहीं हो रहा ना, ये देख लो, पेड़ भीगे हुए हैं, पेड़ गीले हैं, तो बारिश हुई है। ये पागल हो रहे हैं। ମା। ରେ। धीरे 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 पागल हो रहे हैं। तो गाइस, सामने तो देखिए आप यहाँ जो है, तो ये कौन सा है? ଆଉ ପଲେଇଆ, ବାରିଶ ଷ୍ଟାର୍ଟ ହେଇଗଲାନ। बारिश हो गए, लेकिन बारिश मेरे ऊपर नहीं गिरी। तो गाइस, मैं भीगूंगी नहीं, क्योंकि बारिश मेरे ऊपर नहीं होगी। ଆ, ଆ, ଆ। क्यों? ଆରେ, ଥଣ୍ଡା ହେବା, କଲେ, କଲେ। तो ये मैं ହାଇ କରିଦେ, ହାଇ କରିଦେ, ହାଇ କରିଦେ। ହାଇ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି ସମସ୍ତେ। ଆମେମାନେ ଭଲ୍ ଅଛୁଁ। ଆଉ ଆପଣମାନେ ଦେଖିଲେ, ଇଟା ଆମର୍ ଆନ୍ସି ବେବିର, ତା ମାନେ ଆପଣମାନଙ୍କର ସାଙ୍ଗେ କଥା ହଉଥିଲା ଆଉ ଇଟା କ୍ରିସ୍ ସୁଟ୍ କରିଛେ। ଆଜି ଆମେ ଆନ୍ସି ବେବି କେନ୍ତା କରି କ୍ରିସ୍‌କେ ରାଖୀ ବାନ୍ଧୁଛେ ଯେ ଦେଖମା। ତ ଚାଲୁନ୍, କେନ୍ତା କରି ଭାଇ ବହେନ୍ ସେଲିବ୍ରେସନ୍ କରୁଛନ୍ ରାଖୀ, ହେଟା ଦେଖମା ଆମେ ଇ ଭିଡିଓରେ। ଇଟା ଦେଖୁନ୍, ମୋର୍ ଭଉଣୀ ଏଇଟା ରେଡି କରି ଦଉଛେ ସବୁ ରାଖୀ ରୁଖା ସାମାନ ପତର୍ ମାନେ। ତ ଦୁଇ ଜଣ ରାଖୀ ବାନ୍ଧବେ। ଦେଖୁନ୍, ଦୁଇ ଜଣ ରେଡି ହେଇଛନ୍, ଆମର୍ କ୍ୟୁଟି ପାଇ ଦୁଇଟା। ତ ହେଟା କ୍ରିସ୍ ବୋଲଛେ, ମୁଇଁ ପହେଲା ରାଖୀ ବାନ୍ଧିଦେମି ଆନ୍ସିକେ ବୋଲଛେ। ଦେଖୁନ୍, ହେଟା ଯେ ଆନ୍ସି ନି ବୋଲଛେ, ମୁଇଁ ପହେଲା ବାନ୍ଧମି ତତେ ଭେୟା ବୋଲଛେ। ତ ଏଇଟା ବାନ୍ଧବା ରାଖୀ ମୋର୍ ଆନ୍ସି ବେଟି। ମୋର୍ ଭଉଣୀ ବତେଇ ଦଉଛେ, ଛୁଆ ଲୋକ୍ ନା ହେ, ତ ଜାନବା କେଁ, ତ ଏନ୍ତା ଏନ୍ତା କର୍ ବୋଲି ବତେଇ ଦଉଛେ ହେଟା ଦେଖୁନ୍। ଆଉ କେଡ଼େ ବଢ଼ିଆ ଗୁଲାପ ଫୁଲ୍ ଗୁଟେ ଲଗଉଛେ ମୋର୍ ବେଟି। ଆର୍ ଦେଖୁନ୍, କ୍ରିସ୍ ତ ଅଲଗା କିଛି ମିଠା ଖାଏନି, ବର୍ଫି ଟିକେ ଖାଏସି ଯେ ହେଟା କାଜୁ ବର୍ଫି ଖୁଏଇ ଦଉଛେ। ଆଉ ହେଟା ରାଖୀ ବାନ୍ଧଲା ମୋର୍ ବେଟି। ଆଉ ଆପଣମାନଙ୍କୁ ଆଶା କରୁଛେଁ ଏ ଭିଡିଓ ଭଲ୍ ଲାଗ୍ବା ବୋଲି। କେନ୍ତା ଲାଗ୍ବା ଯେ ବତାବେ, ମତେ କମେଣ୍ଟ କରବେ। ବେଶୀ ଲମ୍ବା ଭିଡିଓ ନି ସେ, ଛୋଟ୍ ଭିଡିଓ ଗୁଟେ। ଆଉ ଇ ଭିଡିଓର ଏଣ୍ଡରେ ମୁଇଁ ଆନ୍ସି ବେବି ଯେନ୍ ଡ୍ୟାନ୍ସ କରିଥିଲା ଯେ, ହେ ଡ୍ୟାନ୍ସ ମାନେ ବି ଦେଇ ଦେଇଛେଁ। ଭଲ୍ ଲାଗ୍ବା ବେଲେ ଆପଣମାନେ ଏନ୍ଜୟ କରବେ। ଆଉ ଲାଇକ୍ କରିଦେବେ, ସେୟାର କରବେ, କମେଣ୍ଟ କରବାର୍ ଲାଗି ନି ଭୁଲବେ। ଦେଖୁନ୍, ଆମର୍ ବେବି ଡ୍ୟାନ୍ସ କରୁଛେ ଇଟା। ତ ମୁଇଁ ମ୍ୟୁଜିକ୍ ଇତାର୍ କିଛି ନି ଶୁଭୁଥାଇ, ତ ହେଥିର୍ ଲାଗି ଇଟାକେ ମ୍ୟୁଟ୍ କରିଦେଇଛେଁ। ଆଉ ଭଏସ୍ ଓଭର୍ ବି ନି କରୁନ, ଦେଇଦେମା, ଆମର୍ ଇନର୍ ମ୍ୟୁଜିକ୍ ଦେଇଦେମା। ଆଉ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ନୂଆ ଅଛନ୍ ବେଲେ, ଆଉ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଫେର୍ ଗୁଟେ ନୂଆ ବ୍ଲଗ୍‌ରେ କଥା ହେମା, ହେତ୍କି ବେଲେ ତକ୍ ବାଏ ବାଏ। ଆପଣମାନେ ଆମର୍ ଆନ୍ସି ବେବିର ଡାନ୍ସକେ ଏନ୍ଜୟ କରୁନ୍।